ଇଟା ଆମେ ଭୋଜପୁରଗଡ଼ ଡଙ୍ଗର ବୁଢ଼ାକେ ଦର୍ଶନ କରବାର୍ ଲାଗି ବାହାରିଛୁଁ। ଆର୍ ଇଟା ଆମର୍ ସାଙ୍ଗମାନେ ଆଗେ ଆଗେ ଚାଲିଛନ୍। ଆମର୍ ଖାଇବାର୍ ପିଇବାର୍ ଯାହାକି ସବୁ କିଛି ଧରିକରି ଆମେ ଚାଲିଛୁଁ, ପୂଜା ସାମଗ୍ରୀ ବି ଧରିଛୁଁ। ଆରୁ ଯିମୁ ଇହାଦେ। ଇଟା ଆମେ ଡଙ୍ଗର ବୁଢ଼ାକେ ବାହାରିଛୁଁ। ବିଭିନ୍ନ ପ୍ରକାର ଆବା ଖାବା ରାସ୍ତା ଦେଇକରି ଇଟା ଆମେ ପାର୍ ହେଇକରି ବସିଛୁଁ, ଲୋକକେ ପଚରେ ପୁଚରା କରି ଡଙ୍ଗର ବୁଢ଼ାକେ ଦର୍ଶନ କରବାର୍ ଲାଗି। ଠିକ୍ ଅଛେ, ଆଗକେ ଆଉ ବିଭିନ୍ନ ପ୍ରକାର ଜିନିଷ ଆମେ ଦେଖାମୁ। ଇ ରାସ୍ତାରେ ଆମେ ଗତି କର୍ମୁ, ପାହାଡ଼ ଭିତରେ ଅଛେ ଡଙ୍ଗର ବୁଢ଼ା, ଭୋଜପୁରଗଡ଼ ଡଙ୍ଗର ବୁଢ଼ା। ଆବା ଖାବା ରାସ୍ତା ଦେଇକରି ଗତି କରୁଛୁଁ। ଦେଖି ପାରୁଥିବେ ରାସ୍ତା କେନ୍ତା କଦର୍ଯ୍ୟ ରାସ୍ତା। ଇଟା ଭୋଜପୁରଗଡ଼ ଡଙ୍ଗର ବୁଢ଼ା, ଡଙ୍ଗର ଦେବତାନିକେ ଦର୍ଶନ କରବାର୍ ଲାଗି ଇଟା ବାହାରିଛୁଁ। ଆମର୍ ସାଙ୍ଗମାନେ ଅଲରେଡ଼ି ଆଗେ ଆଗେ ଚାଲି ଚାଲିଛନ୍। ବଡ଼ ବଡ଼ ପଥର ଚଟାନ ମାନକୁ ପାର୍ ହେଇକରି ଯିବାର୍ ପଡୁଛେ। ଡୁଲି ବାହାଲ ମାଲ ପଡୁଛେ। ତ ଆର୍ କିଛି ଦୂର ଗଲେ ଆମକୁ ଜଙ୍ଗଲ ପଡ଼ବା। ଠିକ୍ ଅଛେ, ଆମେ ପହଲା କେଛ ପଥର ବୋଲସନ୍, ଗୁଟେ ପଥରଟେ ଅଛେ, ଦେଖମା। ଠିକ୍ କେଛ ଭଲିଆ ଦିଶସି ବୋଲିକରି ଲୋକ୍ କହୁଛନ୍। ତ ଆଜ୍ ଆମେ ସେଟାକେ ଦେଖମା। ଟିକେ ପହଞ୍ଚିନୁ ନ, ଡଙ୍ଗରର ପାଖାପାଖି ଅଛୁଁ। ଏଇଟା ଆମେ ପହଲା କେଛ ପଥରକେ ଦେଖମା। ଏନେ ଗୁଟେ କେଛ ପଥର ଅଛନ୍। ଦେଖବାର୍ ଲାଗି ପୁରା କେଛ ଭଲିଆ ମୁଡ଼ ଲମେଇଛେ, ଦେଖି ପାରୁଥିବେ। ତ କେଛ ପଥର ଏଇଟା ହଉଛେ, ପଥର ଉପରେ ଅଛି ଗୁଟେ ଚଟାନଟେ, ଠିକ୍ କେଛ ଭଲିଆ ଦିଶି। ତ ଏଟାକେ କେଛ ପଥର ବୋଲି ସଭେ କହେସନ୍। ଆଉ ଠିକ୍ ଅଛେ, ଆମର୍ ସାଙ୍ଗମାନେ ଏଇଟା ପହଞ୍ଚିଲେନ କେଛ ପଥରକେ ଦେଖବାର୍ ଲାଗି। ଆଉ ଆପଣମାନେ ଦେଖିପାରୁଥିବେ କେଛ ପଥର ଏଇଟା, ଏଇଟା କହେସନ୍ କେଛ ପଥର। ହେଟା ଆଗ ସାମ୍ନା ନ ତାର୍ ମୁଡ଼ ଅଛେ, ଦେଖ ତ ମୁଡ଼କେ ଟିକେ ଟାମଡ଼ି ଦିଅ। ତ ହେଟା ଜଷ୍ଟ ମୁଡ଼ ଏ, କେଛର ମୁଡ଼, ଆର୍ ଏଇଟା କେଛ ଏଇଟା ଶୁଇଛେ। ଡଙ୍ଗର ଭିତରୁ ବାହାରୁଥିଲା। ଭୀମର ଆକ୍ରମଣ ଯୋଗୁରୁ ଏଇଟା କେଛ ପଥରଟା ଇନ ରହିଗଲା, କେଛ ପଥର ହେଇକି ରହିଗଲା। ଠିକ୍ ଅଛେ, ଆଗକେ ଆଉ ବିଭିନ୍ନ ପ୍ରକାର ଜିନିଷ୍ ଦେଖାମା। ଭୀମର ବି ଭୀମ ଚୁଆଁ ଅଛେ, ଆଉ ଭୀମ ଖଡ଼ି ଦେଖମା, ଖଇନା, ମହୁଲ ଚିପଟା, ବିଭିନ୍ନ ପ୍ରକାର ଜିନିଷ୍ ମାନେ ଦେଖବାର୍ ଲାଗି ମିଲବା ଆମକୁ। ଆଜ୍ ଦେଖମା ସବୁ। ଆମେ ବାହାରିଛୁଁ ଏଇଟା ଡଙ୍ଗର ବୁଢ଼ା ଦର୍ଶନ କରବାର୍ ଲାଗି ସାଙ୍ଗମାନଙ୍କର ସାଙ୍ଗେ। ଦେଖିପାରୁଥିବେ ବିରାଟ ବିରାଟ ପଥର ମାନେ ଦେଇକରି ଏଇଟା ଆମେ ଗତି କରୁଛୁଁ। ଆଗକେ ଆମେ ଚାଲିଛୁଁ, ଆମର୍ ଟିମ୍ ଚାଲି ଚାଲିଛନ୍। ଠିକ୍ ଅଛେ। ଦେଖିପାରୁଥିବେ ଏଇ ପଥର ଚଟାନଟା, ବିରାଟ ପଥର ପାହାଡ଼କେ ଆମେ ଚଢ଼ିକରି ଗତି କରୁଛୁଁ। ଏଇଟା ଆଗେ ଆଗେ ଆମର୍ ଚାଲିଛନ୍ ଆମର୍ ଖଗେଶ୍ୱର ବରିହା, ଆମର୍ ଦୋସ୍ତ। ଠିକ୍ ଅଛେ, ଆମେ ପହଲା ଶୁରୁ କର୍ମା ପାହାଡ଼ ଚଢ଼ବାର୍ଟା। ଏଠାନୁ ଏଇଟା ଆରମ୍ଭ ହେଇଗଲା ଆମର୍ ପଥର ପାହାଡ଼। ଭୋଜପୁରଗଡ଼ ବୁଢ଼ା ଡଙ୍ଗର ଦେବତାକେ ଦର୍ଶନ କରବାର୍ ଲାଗି ଏଇଟା ଆମେ ପାହାଡ଼କେ ଅତିକ୍ରମ କରି ଯିବାକେ ପଡୁଛେ। ଦେଖିପାରୁଥିବେ ଚଟାନ, ବିରାଟ ପାହାଡ଼। ଏଇଟା ଗନ୍ଧମାର୍ଦ୍ଦନ ପର୍ବତର କିଛି ଅଂଶ ଏ। ଆଗକେ ଇ ପଥର ପାହାଡ଼ ଚଢ଼ି ସାରିଲା ପରେ ମହୁଲ ଚିପଟା ଯିମା ଆମେ। ମହୁଲ ଚିପଟା ନୁ ଏକେ ଫେର୍ ଆଗକେ ଆମେ। କେନ୍ତା, ଟିକେ କଷ୍ଟ ହଉଛେ କେଁ? ଟିକେ କଷ୍ଟ ହଉଛେ କେଁ ବୋଲଛେଁ? ହଁ। ବହୁତ କଷ୍ଟ ଲାଗୁଛେ ନି? ଦେଖିପାରୁଥିବେ ପାହାଡ଼କେ ବହୁତ କଷ୍ଟରେ ଆମକୁ ଚଢ଼ବାକେ ପଡୁଛେ। ଠିକ୍ ଅଛେ। ଚାଲ୍, ଚାଲ୍, ତୁଇ ଟିକେ ଆଗେ ଚାଲ୍। ତତେ ଟିକେ ଦେଖାମି। ତୁଇ ଟିକେ ଯେନ୍ତା ହେଲେ ଟିକେ ସ୍ଲୋ ଚାଲୁଛୁ ନା। ଦେଖିପାରୁଥିବେ ପାହାଡ଼, ପଥରକେ ଚଢ଼ିକରି ଯିବାର ପଡୁଛେ। ତ ଏଇ ଜାନ ହସି ଫୁଟି ଉଠବା, ଯେନ୍ତା ହେଲେ ବି ଟିକେ ପଥର ପାହାଡ଼କେ ଚଢ଼ଲା ବେଲକେ। ଟିକେ ଖରା ଦିନ ତ ଟିକେ ଗରମ ବି ଚାଲିଛେ, ଗହତ ଟିକେ ବାହାରି ପଡୁଛେ, ଫେର୍ ବି ଠିକ୍ ଅଛେ। ଆମର୍ ମଞ୍ଜିଲ୍ ତକ୍ ସିଓର ପହଞ୍ଚିମୁ ଆମେ, ଆଉ ଦର୍ଶନ କରିକିରି ଫିରମୁ ବୁଢ଼ା ଡଙ୍ଗର ଦେବତା। ଜୟ ଜୟ ହୋ ଡଙ୍ଗର ବୁଢ଼ା। ଠିକ୍ ଅଛେ, ଦେଖିପାରୁଥିବେ ଏଇଟା ଡଙ୍ଗର, ଆମେ ଚଢ଼ିକରି ଆଉ ଖଣ୍ଡେ ଦୂର ପହଞ୍ଚିମା, ଗୋଟେ ସମ୍ ଜାଗାକେ ପହଞ୍ଚି ଆସ୍ମା ଆଜକେ। ହଁ, ଠିକ୍। ଠିକ୍ ଅଛେ। ହଁ, ପାଖାପାଖି, ହଁ, ଏଇଟା କିଛି ଲୋକ୍ ଚଢ଼ିକରି ଇ ଜାଗା ତାକର୍ ନାଁ ମାନେ ଲେଖିଛନ୍, ଆପଣମାନେ ଦେଖିପାରୁଥିବେ। ତ ଠିକ୍ ଅଛେ, ଆମେ ଠିକ୍ ପଥର ପାହାଡ଼ର ତାର୍ ସମାନ ଜାଗା ଏଠି ପହଞ୍ଚି ଆସ୍ନୁ। ବର୍ତ୍ତମାନ ଦେଖିପାରୁଥିବେ, ଏଇଟା ଆଗକେ ବଡ଼ ବଡ଼ ଡଙ୍ଗର ମାନେ ମୁଣ୍ଡ ଟେକିଛେ। ଆମର୍ ଲାଗି ଆର ବହୁତ ରାସ୍ତା ଅଛି ତାର୍। ଠିକ୍ ଅଛେ। ଆମେ ଏଇଟା ପହଞ୍ଚି ଆସ୍ନୁ ଜଙ୍ଗଲର, ଆମର ଭଜପୁରଗଡ଼ ଜଲ ମହାଦେବର ଇ ଝରଣଟା ଆମର ବହି ଆସିଛେ। ଆରୁ ବର୍ତ୍ତମାନ ଆମର ଜଣେକେ ଶୋଷ ହେଲା, ଆଉ ପାଏନ୍ ପିଇବାର୍ ଲାଗି ଚେଷ୍ଟା କରୁଛନ୍, ଆଉ ପାଏନ୍ ପିଇବେ ଇହାଦେ। ବର୍ତ୍ତମାନ ଇଟା ଭୀମର କିମ୍ବଦନ୍ତୀ, ଇଟାକେ ମହୁଲପିଠା ଖଇନା ଡାଙ୍ଗ ବୋଲିକରି କହେସନ୍। ଇ ଜାଗା ନା ଭୀମ ମହୁଲ ଭାଜିଥିଲା। ଆଉ ସେଟା ଦେଖିପାରୁଥିବେ, ଯେନ୍ ପଥର ଗୁଟେ, ପଥର ଚିପଟା ଭଲିଆ ଗୁଟେ ପଥରଟେ ଯେନ୍ ଦିଶୁଛେ, ସେଟାକେ ମହୁଲ ଚିପଟା ବୋଲିକରି କହୁଛନ୍ ଲୋକ୍। ଆଉ ସେଟା ଭୀମ ନିଜେ ଏଟା ଖେଲା ଖେଲା ଚିପଟା ବାନ୍ଧିଛେ। ଠିକ୍ ଅଛେ, ଆପଣ ଦେଖିପାରୁଥିବେ, ଏଟା ମହୁଲ ଚିପଟା ପଥର ଅଲରେଡ଼ି ଏନ୍ତା ରଖା ହେଇଛେ ଆଗରୁ, ତାର୍ ମାନେ ଗୁଟେ ପୁରୁଣା କୀର୍ତ୍ତି ଏ। ଆର୍ ଆମେ ପାହାଡ଼ ଦେଖିପାରୁଥିବେ, ପାହାଡ଼, ବିରାଟ ପାହାଡ଼ ଆମର୍ ଲାଗି ରଖା ହେଇ ଦିଶୁଛେ। ଆଉ ଏ ପାହାଡ଼ ଉପରକେ ଆମେ ଅତିକ୍ରମ କରବାକେ ପଡ଼ବା। ଠିକ୍ ଅଛେ, ଠିକ୍ ଅଛେ। ଏଇଟା ଝରଣା ଏ। ଆର୍ ଖୁବ୍ ସୁନ୍ଦର ଝରଣାଟେ ପୁରା ବହି ଆସୁଛେ, ପୁରା ଜଙ୍ଗଲ ଭିତରୁ ପ୍ରାକୃତିକ ଝରଣା ଏ। ସବୁ ସମୟରେ ତାର୍ ମାନେ ପାଏନ୍ ପିଇ ପାରବେ। ଠିକ୍ ଅଛେ, ଆମେ ଆଗକେ ବଢ଼ମା। ଠିକ୍ ଅଛେ, ଆମେ ଏଇଟା ଆମର ଏଇ ଜଙ୍ଗଲ ପାହାଡ଼ର ଏଇଟା ବରାମୁଡ଼ ଠାନ୍କେ ଆମେ ପହଞ୍ଚି ଆସିଲୁ। ଇ ଜାଗା ନ ଏଇଟା ଗୁଟେ ବରାମୁଡ଼ ବୋଲିକରି ଗୁଟେ ପଥରଟେ ଅଛେ। ଆଉ ଏଇ ପଥର ଏଇଟା ବରାମୁଡ଼ ବଲସନ୍, ଦେଖବାର୍ ଲାଗି ଟିକେ ବରାମୁଡ଼ ଟାଇପ୍‌ର ଦିଶେ। ଦେଖିପାରୁଥିବେ, ଏଇଟା ଆଗକେ ଅଛେ ବରାମୁଣ୍ଡ। ଠିକ୍ ଅଛେ, ଆପଣମାନେ ଏଇଟା ଦେଖିପାରୁଥିବେ, ଏଇଟା ବରାମୁଡ଼। ବର୍ତ୍ତମାନ ଆମେ ଆବା ଖାବା ରାସ୍ତା ଦେଇକରି ପାର୍ ହେଇକରି ଏଇଟା ଡଙ୍ଗର ବୁଢ଼ା ପାଖାପାଖି ପହଞ୍ଚି ଯାଇଛନ୍। ଆଉ ଦେଖିପାରୁଥିବେ, ଏଇଟା ଆମର ଟିମ୍ ଆଗେ ଚାଲିଛନ୍। ପୂଜା ସାମଗ୍ରୀ ଯାହା କିଛି ସବୁ ଧରିକରି ବର୍ତ୍ତମାନ ଏଇଟା ଝରଣା ପାଏନ୍‌ଟେ ଧରିକରି ଆମେ ଏଇଟା ଯାଉଛୁଁ ଦର୍ଶନ କରବାର୍ ଲାଗି। ଠିକ୍ ଅଛେ, ଦେଖିପାରୁଥିବେ ପାହାଡ଼ ରାସ୍ତା, ସବୁଆଡ଼େ ବଡ଼ ବଡ଼ ପାହାଡ଼ ମାନେ ମୁଣ୍ଡ ଟେକିଛେ ଏଇଟା। ଦେଖିପାରୁଥିବେ ଜଙ୍ଗଲ। ଠିକ୍ ଅଛେ, ଦେଖିପାରୁଥିବେ ପାହାଡ଼ ରାସ୍ତାରେ ଆମେ ଚାଲି ଚାଲିକରି ଏଇଟା ପୁଞ୍ଜି ପଥର ପାଖାପାଖି ପହଞ୍ଚିଲିନ। ଏଇ ଜାଗା ନା ପୁଞ୍ଜି ପଥର ଅଛେ। ଭୋଜରାଜ ଇ ଜଙ୍ଗଲରେ ରହୁଥିବାରୁ ତାଙ୍କର ନାମରେ ନାମିତ ହେଇଛେ। ଭୋଜରାଜ ଇ ଜଙ୍ଗଲରେ ତାର୍ ମାନେ ଲୁକିଥିଲେ ତାଙ୍କର ସୈନ୍ୟ ସାମନ୍ତକେ ଧରିକିରି ବ୍ରିଟିଶ ସରକାରର ଅମଲେ। ଆଉ ଏଇ ଜାଗା ନା ଯେ ବି ଆସଲେ ଗୁଟେ ପଥର ଫିକ୍ସନ୍ ଉପରକେ, ଆମେ ବି ଗୁଟେ ପଥର ଫିକ୍ମା। ଏଇଟା ହଉଛେ ପୁଞ୍ଜି ପଥର, ଦେଖୁଥିବେ ପଥର ବେଟି ବେଟି କରି ଫିକି ଫିକି କରି କେଡ଼େ ବଡ଼ ଗଦା ହେଇଗଲାନ ଏଇଟା ପଥରର ପାହାଡ଼, ଦେଖିପାରୁଥିବେ। ତ ଆମେ ବର୍ତ୍ତମାନ ଆମର ଡଙ୍ଗର ବୁଢ଼ା ପାଖକେ ପହଞ୍ଚି ବସିଛନ। ଠିକ୍ ଅଛେ, ଦେଖୁଛେଁ ଏଇଟା ଆମର ସାଙ୍ଗମାନେ ଅଲରେଡ଼ି ପହଞ୍ଚି ସାରିଲେନ ପାଖାପାଖି, ଆଉ ପହଞ୍ଚି ବି ଗଲେନ। ଠିକ୍ ଅଛେ, ଏଇଟା ଆମର ଆଜିର ମଞ୍ଜିଲଟା ଆମରଟା ଏଇଟା ଡଙ୍ଗର ବୁଢ଼ା ଥିଲା। ତ ଆମେ ଡଙ୍ଗର ବୁଢ଼ା ନିକେ ପହଞ୍ଚିନା। ଆଉ ଆଗକେ ଦେଖମା ଭୀମର କୀର୍ତ୍ତିକଳାପ କିଛି କିଛି। ଠିକ୍ ଅଛେ, ଆମେ ଏଠାରେ ବର୍ତ୍ତମାନ ପୂଜା ପାଠ ଆରମ୍ଭ କରମୁ। ଆମର ଦେବାଦେବୀକେ ଦେଖିପାରୁଥିବେ, ଆମର ଡଙ୍ଗର ବୁଢ଼ା। ଜୟ ଜୟ ହୋ ପ୍ରଭୁ ଡଙ୍ଗର ବୁଢ଼ା। ଠିକ୍ ଅଛେ, ବର୍ତ୍ତମାନ ଭିଡ଼ି ଭାଡ଼ି ହେଇଛନ୍, ଆମର ପୂଜାରୀ ଖଦୁଆ ଖୁଦି ଖୁଜିଲେନ। ଠିକ୍ ଅଛେ, ବର୍ତ୍ତମାନ ଆମର ପୂଜା ସାମଗ୍ରୀ ବଢ଼ା ବଢ଼ି କରିକରି ଆମର ପୂଜାରୀ ମାନେ ଆରାମସେ ପୂଜା ପାଠ ଆରମ୍ଭ କରୁଛନ୍, ଦେଖିପାରୁଥିବେ। ଆମର ଖଗେଶ୍ୱର ବରିଆ ବି ସବୁ କିଛି ସପୋର୍ଟ କରୁଛନ୍। ବର୍ତ୍ତମାନ ପୂଜା ଆରମ୍ଭ ହେଲା ଆମର ଡଙ୍ଗର ବୁଢ଼ା। ଦେଖ, ବତି ଲିଭି ଯିବା, ଭଲ୍ କରି ଏଟା କର। ଗୁଟେ ଆଇଲେ ପହଁଟା ଦେ। ଗୁଟେ ଧୂପ୍ କାଢ଼ିକି ନାଇଁ ହେଲେ ପହଁଟେ ଦେ ଆଗ। ଧୂପ୍ କାଢ଼ି ପହଁଟେ ଦେଲେ ଲେଖା ଯିବ। ପବନ ଲାଗେ। ପବନ ତ ହେନ୍ତା ମାରୁଥିବା ନା ଯେ। ଡଙ୍ଗରେ ଆର୍ ପବନର ଅଭାବ ଯେ। ଧୂପ୍ କାଢ଼ି ଆଇଲେ ଲେଖେ ଦେ। ଧୂପ୍ କାଢ଼ି ଲେଖେ ଦେ। ହେଁ। ଧୂପ୍ କାଢ଼ି ଲେଖେ ଦେ ବୋଲେ। ଧୂପ୍ କାଢ଼ି ଲେଖେ ଦେ, ଇଆଡ଼େ ଟିକେ ଆରୁ ଧୂପ୍ କାଢ଼ି ଦେ। ସବୁଗୁଡ଼ା ବଲତାକେ ଜଲେଇ ଦେବା ଯେ ଠିକ୍ ଜଲବା। ଦେଖ ନୁ ତମେ ବି ଟିକେ, ମତେ ଟିକେ ଢାବି ବାଲା। ଠିକ୍ ଅଛେ, ଠିକ୍ ଅଛେ। ବର୍ତ୍ତମାନ ଏଟା ପୂଜା ଚାଲିଛେ, ଦେଖବାର୍ ଲାଗି ଆରାମ। ସିନ୍ଦୁର ଧୂପକାଠି ଯାହା କିଛି ଲାଗୁଛେ ଦିଅ ହେନ ପୂଜାରୀ ନ। ବରିହା ଦର୍ଶନ କରି ଚାଲିଛନ୍। ବର୍ତ୍ତମାନ ଏଟା ଆମର ଖଗେଶ୍ୱର ବରିହା ଦର୍ଶନ କରି ଚାଲିଛନ୍। ଚାଲ, ମୁଡ଼ିଆ ମୁଡ଼ି ମାର ଖଗେ। ବର୍ତ୍ତମାନ ଏଟା ଆମର କୁକୁଡ଼ାକେ ବଲି ଦିଆ ହେବା ଏଠାନେ, ଡଙ୍ଗର ବୁଢ଼ା ଠାନିକା ଦେଖି ପାରୁଥିବେ। ଦେଖ, ଦେଖ, ଗୋଡ଼ ଧୋଇ ଦିଅ କୁକୁଡ଼ାକେ। ହଁ, ଆଉ ଠିକ୍ ଅଛେ। ଚରା ଠୁକା, ଚରା ଠୁକା, ଚରା ଠୁକା। ଦେଖ, ସେ ତମର ସେ ମଦ ପୁଚକି କେନ୍ତା କଲ ଖବେ? ଦେଖ, କେନ ଥୁଇଥିଲା ସେ ମଦ ପୁଚକି ଯେ ହାଫଟା। କିଛି ନାଇଁ, ଖୁଜି ଦିଅ ଟିକେ, ଖୁଜି ଦିଅ ଟିକେ। ଖୁଜି ଦିଅ, ଖଦୁଆ ଏଠି ଢିଲି ହେଇଗଲା, ଗଲା କେନି। ହଁ, ଦେଖ। ତୋର୍ ନିକେ ମନସ୍କାମନା କରିକରି ଆମେ ଆନିଛୁଁ ବଲ୍। ହମି ବୋଲୁଥିଲି, ଆନି ଦେଇଛେଁ। ଦେଖ, ଦେଖ, ଦେଖ। ହଁ। କୁକୁରାକେ ତାର୍ ମାନେ ବର୍ତ୍ତମାନ ମନା ବୁଝା ଚାଲିଛେ। ମନ ଦୁଃଖ ନି କର ବଲ। ଜୟ ପ୍ରଭୁ ଡଙ୍ଗର ବୁଢ଼ା। ତୁଇ ନି ଖାଇବୁ ବେଲେ କେନ୍ତା ହେବା ବଲ୍? ତୋର୍ ପାଖ୍କେ ଆନିଛୁ ଆମେ ଆରୁ ନି ଖେଲେ କେନ୍ତା କରି ହେବା? ଖାଇବା। ମନ୍କେ ଟିକେ ଦୁଃଖ ଅଛି, ଗୁରସ୍ ଟିକେ ରୁକ। ହାତ ଦିଟା ଚଲ୍, ହଁ, ଗୁରସ୍ ଟିକେ ରୁକ। ଜଲଦି ଖାନ। ହଏ, ହଏ। ଖା, ଜଲଦି ଖା। ହଁ, ଆମର ଯିବାର ଅଛି। ତୁଇ ନି ଖାଇଲେ କେନ୍ତା କରି ହେବା? ଛଲିଲେ ନି ହୁଏ। ଖା, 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 ଖା। ଖା, ଖା, ଖା। ଖା, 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 ଖା। ଠିକ୍ ଲାଗେ? ଖା, ଖା, ଖା। ଖା, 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 ଖା। ଖା, ଖା, ଖା। ଖା। ଖା, ଚୁଗଲା। ଖା, ଖା। ଖା। ଏ ହିସାବ କରି ତୋତେ ଆନି ଦେଇଛୁଁ। ଖା। ହେଇଯିବ ନା, ଯେମିତି ଲାଗେ। ଠିକ୍ ଅଛି, ଖା। ଖା, ଖା, ଖା। ଘା ଠୁକଲା ନହ। ଦେଖ, ଖୁଆଇ ଟିକେ ଖୁଆଇ ଲାଗ। ଘା ଖାନୁ। ଘା ଖା, ଘା ଖା। ଡରୁଛି କେଁ? ମଦ ଟିକେ ବୋଲଛେ, ଟିକେ ରୁକି ଦିଅ, ମଦ ଟିକେ। ନାଇଁ ହୋ, ଟିକେ ରୁକ। ହେଁ, ଦେବା ଦେବୀ ତ ନାଇଁ, ତମେ ମଦ ଟିକେ ନି ରୁକ ବୋଲେ କେନ୍ତା? ରୁକ। ଥରେ ଖାଇଲା କେଁ? ହେଲା? ହେଲା ତ? ଦେଖ। ହଁ। ଠିକ୍ ଅଛି। ସତ୍ ଅଛେ। ଠିକ୍ ଅଛେ, ଇଟା ବର୍ତ୍ତମାନ ଇଟା ଆମର୍ ଡଙ୍ଗର ବୁଢ଼ା ପୂଜା ଧଜା ଚାଲିଛେ। ହଁ, ବର୍ତ୍ତମାନ ଇଟା ଆମର୍ ଦର୍ଶନ ଚାଲିଛେ, ପୂଜା ଧଜା ସାରିକିରି। ଆମର ଖଗେ ଇଟା ମୁଡ଼ିଆ ଗୁଡ଼ିଆ ମାରି ଚାଲିଛନ୍। ହଁ, ମେହେଜି ଟିକେ ମିଲୁନ ଭାଲୁକେ ବଲ। ଠିକ୍ ଅଛି। ଚାଲ। ସାଥକେ ଆମର୍ ଖଗେଶ୍ୱର ବଢ଼ିଆ ଆରାମସେ ଚୁହି ଚାଲିଛନ୍। ଲାଜେ ନି ପିଅ। ଟିକେ ଲାଜ ହଉଛନ୍ ତାକର୍। ହଁ, ଠିକ୍ ଅଛେ, ଏଇଟା ପୂଜା ସରଲା। ବର୍ତ୍ତମାନ ଆମେ ଏତ୍କେ ଆମର୍ ରନ୍ଧାବଢ଼ା କାର୍ଯ୍ୟକ୍ରମ ନିକେ ପହଞ୍ଚିଯିମା। ଠିକ୍ ଅଛେ। ତ ବର୍ତ୍ତମାନ ଆମେ ଝରନ୍ ଭିତରକେ ପହଞ୍ଚି ଆସିଲୁନ। ଆଉ ଦେଖୁଥିବେ, ଏଇଟା ମହାଦେବ ଝରନ୍ ପାଏନ୍ ଉପରୁ ବହି ଆସୁଛେ। ଏଇଟା ଭୋଜପୁରଗଡ଼ ଜଙ୍ଗଲର ପାଣି, ଝରନ୍ ପାଣି ପୁରା ୱାଟରଫଲ୍। ଆପଣମାନେ ଦେଖିପାରୁଥିବେ କେନ୍ତା ସୁନ୍ଦର ଭାବେ ପାଏନ୍ ମାନେ ବହି ଚାଲିଛେ ତଲକେ, ଆଗକେ ଆଗକେ କେନ୍ତା ବହି ଚାଲିତେ ଯାଇଛେ। ତ ଆମେ ଏଇ ଜାଗାନ ଆଜ୍ ଗଧା ପଧା କର୍ମା। ଆଉ ଆଜକେ ଆମେ ରନ୍ଧାବଢ଼ାର କାର୍ଯ୍ୟକ୍ରମ କର୍ମା। ତ ଆମେ ଗୁଟେ ଭଲ୍ ଜାଗା ଦେଖିକରି ଝରନ୍ ଭିତରେ ରନ୍ଧାବଢ଼ା କର୍ମୁ। ଠିକ୍ ଅଛେ, ଆମେ ଦେଖୁଛୁଁ, ଜାଗା ତଲାସ ଚାଲିଛେ। ତ ଠିକ୍ ଅଛେ, ବର୍ତ୍ତମାନ ଦେଖୁଛନ୍ ଝରନ୍ ପାଏନ୍ ପୁରା ବହି ଚାଲିଛେ, କୁଲୁ କୁଲୁ କୁଲୁ। ଠିକ୍ ଅଛେ, ଆମେ ଆଗକେ ଦେଖତେ ଯାଉଁ, ଭଲ୍ ଜାଗା ଯେନେ ଅଛେ। କେନା ହେନ ଭଲ୍ ଅଛେ କେଁ ଜାଗା? ଠିକ୍ ଅଛେ, ଆଗରୁ ଆମର୍ ଦୋସ୍ତ ମାନେ ଯାଇକରି ରନ୍ଧାବଢ଼ା ଜାଗାଟା ତଲାସି ଦେଇଛନ୍ ନ। ଠିକ୍ ଅଛେ, ଆମେ ଦେଖିପାରୁଥିବେ ଏଇଟା ବର୍ତ୍ତମାନ ଝରନା ଭିତରେ ରନ୍ଧାବଢ଼ା କାର୍ଯ୍ୟକ୍ରମ ଚାଲବା। ଠିକ୍ ଅଛେ। ପାହାଡ଼ ଫିସଲି ଯିବାର ଚାନ୍ସ ଅଛେ ଇ ଜାଗାନ, ଚାଲଲେ ବି ଦେଖିକରି ଟିକେ ଚାଲଲେ ଯେ। ତ ଠିକ୍ ଅଛେ, ଆମେ ଇ ଜାଗାନ ରନ୍ଧାବଢ଼ା କାର୍ଯ୍ୟକ୍ରମ ଆରମ୍ଭ କରମୁ। ତ ଇ ଜାଗା ଭଲ୍ ଅଛେ ତ? ହଁ, ଗଞ୍ଜ ଗୁଞ୍ଜା ବସାବାର୍ ଲାଗି ରେଡ଼ି କଲେନ ଜାଗା ଆମର୍ ରନ୍ଧନିଆ। ଠିକ୍ ଅଛେ, ଆମର୍ ଆର୍ ଜଣେ ପତର୍ ତୁଲି ଯାଇଛନ୍। ହଉ, ଠିକ୍ ଅଛେ। ତ ଇ ଜାଗାନ ଆମେ ରନ୍ଧାବଢ଼ା କର୍ମା। ବର୍ତ୍ତମାନ ତ ଯେ ପହଁରା ପହଁରି ଚାଲିଛେ। ଆଜକେ ଝରନ୍ ଅଛେ, ଦେଖୁଥିବେ ଝରନ୍ ପାଏନ୍। ଅଲରେଡ଼ି ତ ଦେଖୁଛେଁ ମୁଇଁ। ଆଉ ଦେଖୁନ୍। ପାହାଡ଼ ଉପରୁ ଏଟା ପାଏନ୍ ବହି ବହି ଆସୁଛେ। ଦେଖିପାରୁଥିବେ ଗଛ୍ କୁଟ୍, ପାହାଡ଼ ପର୍ବତ, ଯେହେଁ ଦେଖିବେ ପୁରା ପାହାଡ଼। ପାହାଡ଼, ଯେହେଁ ଦେଖିବେ ପାହାଡ଼। ଏଟା ବର୍ତ୍ତମାନ ଆମର୍ କୁକୁଡ଼ାକେ ପୁଡ଼ା ପୁଡ଼ି ଚାଲିଛେ। ଖଗେଶ୍ୱର ବଢ଼ିଆ ଆମର୍ କୁକୁଡ଼ା ପୁଡ଼ୁଛନ୍ ଦେଶୀ ଗଞ୍ଜାଏ। ଦେବତା ଯାଇକିରି ଏଟା ତାର୍ ପ୍ରସାଦ ଏ। ଠିକ୍ ଅଛେ। ଆମର୍ ଭାତ୍ ଡବକି ଚାଲିଛେ ଏଟା। ଭାତ୍ ଗେଞ୍ଜ ବସିଛେ। ଦେଖିପାରୁଛେ, ହଁ। ଖଲ, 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 ଖଲ। ତାରପରେ ଏଇଟା ଆମର୍ ସବୁ ଆମର୍ ପାର୍ଟି ବାଲେ ସବୁ ବସିଛନ୍ ଏବେ। ଆମର୍ ଭାତ ରନ୍ଧି ଏଟା ଖୁଆଇ ଅଛନ୍। ଦେଖମା ଟିକେ, ଆମର୍ ମିର୍ଚା ମୁର୍ଚି କଟାକଟି ଚାଲିଛେ। କାର୍ତ୍ତିକ ଭୁଇ ଏଟା ମିର୍ଚା କାଟୁଛନ୍। ଟମାଟୋ ଫେର୍ ଆଣିଛୁ ବେଲେ ଏକ୍ସଟ୍ରା ଗୁଟେ ଆଧେ, କାଁ କରବୁ ବୋଲେ ଟମାଟୋ ହେଇଛେ? ହେଁ? କେନ୍ତି? ଟମାଟୋ କାଁ ହେଲା ଆଣିଲ ଆରୁ? ସେ ଜହ ମିର୍ଚା ନି ଲଗା, ଜହ ମିର୍ଚା ନି ଲଗା, ଖେଇ ନି ପାର। ବାଟିଛୁଁ ଫେର୍ ମିର୍ଚା ନା। ଆଉ ଏଇଟା ମାଂସ ରଖା ହେଇଛି। ଦେଖ, ଟିକେ ଭଲ କରି। ସାଇଡ଼୍ରେ କାଟି କୁଟା କରି ରଖିଛନ୍। ବର୍ତ୍ତମାନ ଅନ୍ଧାର ଅଛି। ଠିକ୍ ଅଛି। ହଁ, ତ ଇଟା ଆମର୍ ମସଲା କଷା ଚାଲିଛେ। ଦେଖୁଥିବେ ଗଇଁଠି ମସଲା ଘାଣ୍ଟୁଛେ। ବତର୍ ପଳେଇ ଆସୁନା ମସଲା ବି, ମସଲା ପାଖ ପଳେଇ ଆସୁନା ନା। ହଳଦୀ ନାଇଁ, ହଳଦୀ ନାଇଁ ଦରକାର। ହଳଦୀ ନାଇଁ ଦରକାର। ଶିକାରେ ଏଟା ନୁନ୍ ନୁନା ଦେଇ ସାରମା, ତାରପରେ ପାଏନ୍ ବାହାରବା, ତାରପରେ ହଳଦୀ ଲଗାମା। ଆଗରୁ ହଳଦୀ ଦେଲେ କାଣା ନା? ମାଂସ ଆନ୍ ଦେ ଇଆଡ଼କେ ବୁଝାନ୍। ମାଂସ ବୁଝାନ୍। ଧରି ନି ଆଜ୍ଞା, ଖଲି ଥି ଜୁଗୁରା ନି ହେଲା। ହଁ, ହେତି ଜୁଗୁରା। ଚାଲିଛେ ଆମର୍ ମସଲା କଷା କଷି, ହେଲେ ମାଂସ ଲଗାମା। ହଁ, ଲଗା ନା, ଲଗା ନା। ହଁ, ଧୀରେ ଧୀରେ ହାତେ ବୁଝାନ୍ ନେଲେ। ହଁ, ଟିକେ ଦେଖ, ଦେଖ, ଉଠେ ଦେଖ। ହଁ, ଆନ୍, ଲଗା। ଚାଲିଛେ ମାଂସ ପକା ଚାଲିଛେ, ମସଲାରେ ମାଂସ କଷା ହଉଛେ। ଦିଅ, ଦିଅ, ମାଂସ ସବୁ ଆନି ପଲା। ଟିକେ ଟିକେ ଆନ୍, ତାର୍ ପତ୍ରେ ଯେନ୍ତା ନି ପଡ଼ବା, ତଲେ ନି ପକା, ଗୁଟେ ପିସ୍ ନି ପକା। ଧର ଗୁଟେ କନକେ ଆର ମାଂସକେ ସବୁ ଘାଣ୍ଟି ସାରା, ତାରପରେ ଜିଓ ଲଗାମା ପଛେ। ଠିକ୍ ଅଛି। ଘାଣ୍ଟ, ଘାଣ୍ଟ, କିଛି ନାଇଁ। ଇହାଦେ ଜିଓ ଟିକେ ଲଗା। ଜିଓ ଲଗା। ଜିଓ ଟିକେ ଲଗା ତରେ। ବିକୁଛି ନା। ଠିକ୍ ଅଛି। ମସଲା। ହଁ, ବୋଇଲେ ବର୍ତ୍ତମାନ ଆମେ ଏଟା ପାଏନ୍, ଝରନ୍ ପାଏନ୍ ଦେଖୁଥିବେ, ପଡୁଛେ ଗଦ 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 କରିକି ଝାର୍ ପଡୁଛେ। ତ ଆମେ ଏଇ ଜାଗାନ ଗାଧମା, ଝରନ୍‌କେ ଉତରି ଯିବୁ। ଦେଖୁଥିବେ ପାହାଡ଼, ପାଏନ୍ ବହି ଚାଲିଛେ। ଆର୍ ଆମର୍ ଏଟା ଫରେଷ୍ଟର ବରିଆ ବର୍ତ୍ତମାନ ଗାଧବାର୍ ଲାଗି ଯାଉଛନ୍। କପଡ଼ା ଲତା ପଲଟା ପୁଲଟି ଚାଲିଛେ। ତ ଆମେ ଇହାଦେ ବର୍ତ୍ତମାନ ଗାଧମା। ଠିକ୍ ଅଛି। ବର୍ତ୍ତମାନ ଆମର୍ ସଙ୍ଗେ ବରିଆ ଝରନ୍ ପାଏନ୍‌କେ ଉତରି କରି ଗାଧି ଚାଲିଛନ୍, ଦେଖି ପାରୁଥିବେ। ଠିକ୍ ଅଛି। କେନ୍ତା, ଭଲ୍ ଲାଗୁଛେ କି ନି? କେନ୍ତା ପାଏନ୍ ଉପରୁ ପଡୁଛେ ଦେଖୁଛନ୍। ଦେଖୁନ୍ ଟିକେ। ମୋର୍ ଟିକେ ଦେଖନ ହୋ, ୟା ଟିକେ ଦେଖନ। ଠିକ୍ ଅଛି। ଠିକ୍ ଅଛି। ବର୍ତ୍ତମାନ ଆମେ ଗାଧବାର୍ ଲାଗି ଯାଉଛୁଁ। କାର୍ତ୍ତିକ ଭୁଏ ଗାଧି ଚାଲିଛନ୍। ଏନ ଟିକେ ଦିଆ। ଦେଖୁଛନ୍, କେନ୍ତା ଭଲ୍ ଲାଗୁଛେ ପାଏନ୍। କେନ୍ତା ନଜାରା। ଆରାମସେ। ଦେଖୁଥିବେ, ପାଏନ୍ ଝରନ୍ ବହି ଆସୁଛେ। ପାଏନ୍ ଉପରୁ ଆସୁଛେ ଏନ୍ତା। ଠିକ୍ ଅଛି। କପଡ଼ା ଲତା ପଲଟା ପଲଟି ଚାଲିଛେ। ତ ଆମର୍ ମାଂସ ବି ବର୍ତ୍ତମାନ ଡବକି ଚାଲିଛେ। ଆରୁ ମାଂସ ରେଡ଼ି ହେଇଯାଇଛେ ନ। ଆରୁ ତେଲ୍ ଅଂଶ ତ ଉପରକେ ଫୁଟିକରି ବାହାରି ଆସଲାନ। ଆର୍ ଇଟା ବର୍ତ୍ତମାନ ଉତରାମା। ଉତରା, ଉତରା, ଏ, ଉତରା। ଏଇ, ଉତରା ନା, ଏଠି ହେଲାନ। ତେଲ୍ ଉପରକେ ଛଲି ହେଲାନ, ହେଲାନ ରେ। ସିଝି ଗଲେ ମାଂସ କାଣା ହେସି ନା, ଉପରକେ ତେଲ୍ ଛଲି ଆସି। ଏଟା ଉଠଲା ନା ଉପରକେ ତେଲ୍। ମସଲା ନୁ ଭେଦିକରି ଉପରକେ ତେଲ୍ ପଲେଇ ଆସଲା ନା। ଏଇ, ଉତରା ଏଟା। ଉତରା। ରେଡ଼ି, ମାଂସ ଆମର ରେଡ଼ି ହେଇଗଲା, ଉତରଉଛୁଁ। ବେସ୍। ବର୍ତ୍ତମାନ ଏଟା ଆମର ଭାତ ବଢ଼ା ଚାଲିଛେ। ସବୁ ଭାତ୍ ମାନେ ରେଡି ହେଲାନ, ଆରୁ ଆମେ ତ କିଛି ଅନ୍ୟ କିଛି ଆଇଟମ୍ ନି କରି ଖାଲି ଚିକେନ୍ ଆଇଟମ୍ ହେଇଛିନ। ବର୍ତ୍ତମାନ ଆମର୍ ଖଗେ ବରିଆଟା ଭାଗ କରି ଚାଲିଛନ୍। ଦେଖିପାରୁଥିବେ, ଆମର୍ ଭାତ୍ ରେଡି ହେଲାନ। ତୁନ୍ ଦିଅ, ତୁନ୍ ଦିଅ। ମାଂସ ଦିଅ। କାଢ଼ ମାଂସ। ଦେଖ, ଝୋଲ୍ ଝୁଲା ନି ପଡ଼ୁ। ଜହ। ଝୋଲ୍ ଦିଅ। ମାଂସ ଫୁଟି ପଡ଼ିଗଲା ହୋ। ଚାଲ। ପହେଲା ଝୋଲ୍ କାଢ଼ି ଚାଲିଛନ୍, ମାଂସ ନି ଦେବା ତ ମାଂସ ପଛେ କଢ଼ା ହେବା। ହେଟା ଭଲ ଅଛି କି? ଧର ତ ରେ ଟିକେ। ହେଟା ବଢ଼ିଆ ବଟର ଅଛି। ଆମରଟା ବଟର। ଠିକ୍ ଅଛି, ମାଂସ କାଢ଼ି ଚାଲ। ନି ହଉଛେ ଟିକେ। ହେନ୍ତା ହେବା ନ, ଚଲବା କିଛି ନାଇଁ। ହଁ। ହଁ, ଭାଇ, ଭାଇ, ଭାଇ। ଦେଖ ତ। ଆଉ ଭାଜିବ। କାଣା? ଠିକ୍ ଅଛି, ଠିକ୍ ଅଛି। ଚାଲ ଆରମ୍ଭ କର। ଆରାମସେ ଖାନା ଆରମ୍ଭ ହେଇଗଲା। ମାଂସ କେନ୍ତା, ଭଲ୍ ସିଝିଛେ? ହଁ, ସିଝିଛେ। ତାର ବଦଲେ? ହଁ। ଜହ କମ୍ ନି କି କମ୍ ନି? ହଁ। ଠିକ୍ ଅଛି। ବାର ବାର ଦେମି କି ପଛେ ଦେମି? ପଛେ ଦେଲେ ହେବା, ହଁ। ପଛେ ଦେଲେ ହେବା। ଖେଇ ସାରୁ ତେଲେ, ଭାତ ତ ଅଛେ ତେଲେ। ଠିକ୍ ଅଛି। ବର୍ତ୍ତମାନ ଆମେ ଖେଇ ବସ୍ମା। ଆରେ ଝୁଲ ଝୁଲା। ବର୍ତ୍ତମାନ ଆମେ ଖାଇ ପିଇକରି ପୁରା ରେଡି ହେଇଗନୁ। ଆମର୍ ସାମାନ ପତର୍ ସକଲା ସଟା କରିକରି ଆମେ ଏଇଟା ବର୍ତ୍ତମାନ ଯିମୁ। ଭୀମ୍ ଚୁଆଁ ଦେଖି ଯିମୁ ଇହାଦେ। ଭୀମ୍ ଗଦା ମାରିକରି ଚୁଆଁ ବନେଇଛେ ପୁରା ତ। ସେ ଦେଖମା, ଭୀମ୍ ଚୁଆଁ ଟିକେ ଦେଖିକରି ଆସ୍ମା। ଠିକ୍ ଅଛି। ଚଲ, ଚଲ, ବାହାର। ବିସ୍ତାର ପଟା ଗୋଲ କର। ଖଗେ। ସବୁ ସାମାନ ପତର ଗନ୍ଧ। ନୁନ୍ ଧର ରେ, ନୁନ୍ ଭଲ୍ ନୁନ୍ ହେ। ଚାଲ। ସବୁ ଲଗା ବାହାର। ଚାଲ। ସବୁ ଧର। କେନା ଝନେ ଝନେ ଯିମା ନା କେଁ? ଖଗେ? ଚାଲ। ବର୍ତ୍ତମାନ ଏଇଟା ଆମେ ବାହାରନୁ ଭୀମ୍ ଚୁଆଁ ଅଭିମୁଖେ। ଝରନ୍ ଭିତରେ ଭିତରେ ଏଇଟା ଆମେ ଇହାଦେ ଯିମୁ। ଇନ ସଏଲ ହେଇଯିବା। ଦେଖୁଛନ୍ କେଁ, କେନ୍ତା ସିନ୍ ସିନେରୀ ଜିନିଷ୍ ମାନେ ଅଛେ। ଦେବଦାର, ଏଇଟା କାଣା ଏଇଟା କି? ରକ୍ତ ମହାଜାଲ ନା? ହଁ, ରକ୍ତ ମହାଜାଲ। ଏଇଟା ମହାଜାଲ ଅଛି। ପକେଟ୍। ଏହାଦେ ଭୀମଚୁଆଁ ଯିମୁ ଆମେ। ବର୍ତ୍ତମାନ ଭୀମଚୁଆଁ ଦେଖି ଯିବାର୍ ଲାଗି ବାହାରିଛୁଁ। ଆଉ ଚାଲୁଛୁଁ ଆମେ ଏଇଟା ଭୀମଚୁଆଁ ଦେଖବାର୍ ଲାଗି। ଚଲ, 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 ଟିକେ ଦେଖମା ଯାଉ। ପହଲା ଖାଲ ଖମା ରାସ୍ତାରେ ଯିବାର୍ ପଡୁଛେ ଭୀମଚୁଆଁ ନିକେ। ଭୀମଚୁଆଁ ଯିବାର୍ ବି ଗୁଟେ ଡେଞ୍ଜର ଜାଗା ଏ। ତବେ ଯିମା। ଆଉ ଟିକେ କେ ଛାଡ଼ିଦେମା। ହଁ, ଏନେ ବି ଚାଷ୍ ହଉଛେ। ପାହାଡ଼ ଉପରେ ବି ଇଟା ଚାଷ୍ ହଉଛେ, ଦେଖୁଥିବେ। ସବୁଆଡ଼େ ପାହାଡ଼ ସିନ୍ ମାନେ ଅଛେ। ଏଟା ଡଙ୍ଗର ଗୁଟେ ଦମକ ଜାଗା ନ, ଏଟା ଚାଷ୍ ବି କରୁଛନ୍। ଆର୍ ପାଏନ୍ ବି ଯାଉଛେ। ଇନେ ବି ତ ଡାଲୁଆ ହଉଥିବା। ହେଁ? ହଏ। ଇ ପାଏନ୍ କେନ କେ ଯାଏସି ଇଟା? ବଧିପଥର। ସବୁ ପାଏନ୍ ନେଇ ଯାଉଛନ୍ ନା ଇଦିକିରି? ଝରନା ପାଏନ୍ ନେଇ ଯାଉଥିବା। ଚାଲ, ଚାଲ, ଦେଖାବୁ, ଚାଲ। ଚାଲ, ଚାଲ, ଚାଲ। ଆଗେ, ଆଗେ ଚାଲ। ଚାଲ, ତୁଇ ଆଗେ ଚାଲ, ମୁଇଁ ନି ଦେଖିଛି ସେ ଜାଗା। କେତେ ଧୀରେ ହଁ? ଇଟା ତ ଇନ ଅଛେ ନ ରେ, ହେଟା ହେ ତରା ଅଛେ। ଚାଲ। ହଁ, ଚାଲ, ଚାଲ। ଚାଲ, ଚାଲ, ତୁଇ ବି ଚାଲ। ଚାଲ, ଦୀପା, କଷ୍ଟ କର। ଚାଲ, ଚାଲ, ତୁଇ ବି ଚାଲ। ଚାଲ, ଆଗେ, ଆଗେ ଚାଲ, ଆଗେ ଚାଲ, ଆଗେ ଚାଲ। ଦେଖମା ଯେ ଭୀମ ଚୁଆଁ। ଭୀମ ଗଦା ମାରିକି ଚୁଆଁ ବନେଇଛେ ନା। ଟିକେ ଦେଖାମା, ଦର୍ଶକ ମାନେ ବି ଆମର ଦେଖିବେ। ଭୀମର ଗଦା ମାରା ଚୁଆଁ। ଯିବାଟା ବହୁତ ଖତରା ରାସ୍ତା ହେ। ଦେଖ, ପାହାପୁହି ସଲି ଯିବାର ଚାନ୍ସ ଅଛି ୟା ନ। ସଲି ଗଲେ ବହୁତ ତଲକେ ଭାଗି ଯିମା। ସେଇଟା ଗୁଟେ ଭୀମର ବାଟିରେ ଥୁଆ ହେଇଛେ, ଦେଖମା। ତ ଟିକେ ଜୁମ୍ କରମା। ଏଟା ଭୀମର ବାଟି। ଝରଣା। ତ ଭୀମର ପାହା କେନ ଅଛେ? ଭୀମର ପାହା। ଭୀମର ପାହା ଦେଖମା ନା। ବହୁତ ଡେଞ୍ଜର ଅଛି। ଯିମା ଏଠାନୁ। ବର୍ତ୍ତମାନ ଇଟା ଆମେ ଭୀମର ତାର ପାହା ଦେଖାମା। ଇଟା ହଉଛେ ଭୀମର ପାହା। ଇ ଜାଗାନ ପାହା ମାରିଥିଲା ଭୀମ। ଠିକ୍ ଅଛି, ଭୀମ ଚୁଆଁ ଦେଖମା। କେନ ଅଛି ଏଟା ଭୀମ ଚୁଆଁ? ଭୀମ ଚୁଆଁ ଏଇନ କେନ ଅଛି ନ କାଏଁ? ଇଟା ଗୁଟେ ଭୀମର, ଇନ ବସିଥିଲେ ଭୀମ। ଆରୁ ଇନ ଇଟା ଗୁଟେ ସିନ୍ ଅଛି, ଆପଣମାନେ ଦେଖିପାରୁଥିବେ। ଏଥିରେ ସବୁବେଲେ ପାଏନ୍ ରହିସି, ମୁନି ଚୁଆଁ ବୋଲସନ୍ ଏଟାକେ। ଭୀମ ଚୁଆଁ ଆମେ ଦେଖିଯିମା। ଠିକ୍ ଅଛି। ଅଲରେଡ଼ି ଆମର୍ ଦେଖ ବଏଲେ ପହଞ୍ଚି ଗଲେନ। ଇଟା ପାହାଡ଼, ଇଟା, ହଁ, ଇଟା ପାହା ପଡ଼ିଛେ ଭୀମର, ଦେଖିପାରୁଥିବେ ଇଟା ପାହା, ସେଟା ଗୁଟେ ପାହା, ଇନ ଭୀମ ବସିଥିଲେ। ହଁ, ଗଦା ମାରିଥିଲେ ସେ ଜାଗାନ। ଦେଖମା, ଆଗକେ ଟିକେ ଦେଖମା, କେନ୍ ଦେଖିଲେ। ତ ଭୀମ ଚୁଆଁକେ ଆମେ ଦେଖାମା। ଇଦି ବି ଯାଇ ହେବା। ଯାଇ ହେବା କେନ୍ ଯେ? ନାଇଁ, ଇଦି ଚାଲନ। ସଲିବା ହେ? ହେଁ? ସରିଲେ। ଯିମା, ଯାଇ ହେବା। ଇଟା ଭୀମର ଚୁଆଁ ଏ। ଆର୍ ବହୁତ ଗାଡ଼ ଅଛେ। ଇନ ପାହା ମାନେ ପକେଇକରି ଇଟା ଭୀମ ବସିଥିଲେ, ଆରୁ ଇ ଜାଗାନ ଇଟା ବସିଥିଲେ, ଇଟା ଭୀମର ଚୁଆଁ ଏ। ଇଟା ସବୁବେଲେ ପାଏନ୍ ରହେସି, ଆଉ ବହୁତ ପାଏନ୍। ଇଟାକେ ବଉଁଶ ନାପଲେ ବି ତାର୍ ମାନେ ହବଡ଼େ ନାଇଁ, ଚୁଆଁର ପାଏନ୍ ବହୁତ, ସବୁବେଲେ ପାଏନ୍ ରହେସି। ଠିକ୍ ଅଛି, ଆମେ ଆସି ଦେଖିରି କିନ୍ଦିରି ଟିକେ ଯିବାର ପଡ଼ବା। ପୁରା ଭଲସେ ଦେଖମା। ପାଥର ଲାଗି ତ ସଲିବାର, ପାହା ଫିସଲିବାର ଚାନ୍ସ ବହୁତ ଅଛେ। ତ ଧୀରେ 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 ଆମକୁ ଯିବାର ପଡ଼ବା। ବହୁତ ଖତରା ଜାଗା, ଡେଞ୍ଜର ଜାଗା ଏ। ଦେଖୁଛନ୍ କେନ୍ତା, କେତନା ରିସ୍କ ନେଇକରି ଆମେ ଚାଲୁଛୁଁ। ଠିକ୍ ଅଛି, ଦେଖମା। ଇ ଜାଗାନ ଏଟା ଆହୁରି ବି ସିନ୍ ଅଛି ଏଟା। ଇ ଜାଗାନ ହଁ, ଇ ଜାଗାନ ଭୀମ ବସିଥିଲେ, ତାର୍ ସିନେରୀ ଦେଖୁଛନ୍। ଇଟା ଭୀମ ଚୁଆଁ କରିଥିଲେ, ଆଉ ଏଇଟା ଭୀମର ସେ ଚୁଆଁଟା ଦେଖିପାରୁଥିବେ, ବିରାଟ ଚୁଆଁ। ଇଟା ଭୀମଚୁଆଁ। ତ ଆମର୍ ଦର୍ଶକ ଅଲରେଡ଼ି ଖତରାକେ ବି ସାମନା କରୁଛନ୍। ପାଏନ୍ ଝରୁଛେ, ପାହାଡ଼ର ପାଏନ୍। ବହୁତ ଡେଞ୍ଜର ଜାଗା ହେ। ବହୁତ ଖତରା ଜାଗା ଅଛେ। ହଁ। ଭୀମ୍ ଇ ଜାଗାନେ ଚୁଆଁ ଖୋଲିଥିଲେ ନାଇଁ କେଁ ବସିକରି। ତ ଦେଖୁନ୍, ଖପ୍ ବାଗିର୍ ବି ଜାଗା ଅଛେ। ବର୍ଷା ଆସଲେ ବି ଆରାମସେ ରହିପାରବେ। ଇ ଜାଗାନେ ଯେତେ ବଡ଼ ବର୍ଷା ହେଲେ ବି ଖପ୍ରେ ରହିପାରବେ, ଖପ୍ଟେ ଅଛେ। ତ ସେ ଜାଗା ନିକେ ଆମକୁ ବର୍ତ୍ତମାନ ତ ଯାଇ ନି ହେବାର୍। ତ ଠିକ୍ ଅଛେ। କେନ୍ତି ରାସ୍ତା ଅଛେ କେଁ? ଓହୋ, ଠିକ୍ ଅଛେ, ଆମେ ଦେଖମା, ଚେଷ୍ଟା ଫେର୍ ବି କରୁଛୁଁ ଭଲସେ ପାଖୁ ଦେଖାବାର୍ ଲାଗି ଭୀମଚୁଆଁକେ। ଠିକ୍ ଅଛେ। ଯେନ୍ତି ଉତରି ହେବା ନା? ତଲକେ ଉତରି ହେବା କେଁ? ଠିକ୍ ଅଛେ। କେନ୍ତି କରି? ବି ହେବା କେଁ? କେନ୍ତି କରି? କେନ୍ତା କେନ୍ତା ଉତରି ହବ ରେ? ଇଦିନି ହଏ ଉତରି। କେନ୍ତା? ଇଦି ଉତରି ହେବା? ଦେଖ, ଆଖି କେନ୍ତା ଅଛି? ଉତରି ହେବା? ଧର, ହଁ, ଧର ତ। ମୋବାଇଲ୍ ଧର ତ। ଇନକେ ଧର, ଏନ୍ତା, ଏନ୍ତା ଧର। ଏନ୍ତା, ଏନ୍ତା ଦେଖ ତ ନା। ଦେଖ, ଦେଖ, ଏନ୍ତା। ହଁ, ଦେଖ। ମୁଁ ଉତରୁଛି। ଠିକ୍ ଅଛେ। ଏଟା ସେ ଭୀମର ଚୁଆଁ ଏ। ଆଉ ଦେଖମା ତ, ଏଟା ବଡ଼ ଭାରି ଖପ୍ ବାଗିର୍ ଜାଗା ଏ। ଅଲରେଡ଼ି ଆମେ ପୁରା ପାସ୍କେ ପହଞ୍ଚି ଆସ୍ନୁ। ଇଏ ହଉଛେ ସେ ଭୀମର ଚୁଆଁ ଏ, ଗଦା ମାରିଥିବା। ଦେଖ କେନ୍ତା ପଲିସ୍ ଜାଗା ହେଇଛେ, ଆଉ କେନ୍ତା ଚୁଆଁ ଦିଶୁଛେ। କେତେ ଗାଡ଼ ଅଛି? ବହୁତ ଗାଡ଼ ଅଛି। ଆରୁ ଆମକୁ ଖପ୍ଟେ ବି ନଜର ଆଉଛି। ଦେଖମା ନଜର ଅନ୍ଦାଜ କରି କେନ୍ତା ଦିଶୁଛେ ଖପ୍। ଖପ୍ ଭିତର ଦେଖିପାରୁଥିବେ, ସେ ଖପ୍ଟେ ବି ଅଛି। ଆଉ ଏଇଟା ହଉଛି ଭୀମର ଚୁଆଁ। ଇ ଜାଗାନ ଭୀମ ଚୁଆଁ ଖୋଲିଥିଲେ ଆଉ ଭୀମେ ଅସୁରକେ ମାରିଥିଲେ। ଦେଖୁଛୁ। ଭୀମ ମାରିଥିଲେ। ହଁ, କେନ୍ତା ପୁରା ପଲିସ୍ ଇ ଜାଗାନ ଭୀମ ଚୁଆଁ ଖୋଲିଥିଲେ। ବହୁତ ଗାଡ଼ ଅଛି, ବହୁତ ଗାଡ଼। ଏଟା ଖପ୍ଟେ, ଅଲରେଡ଼ି ଖପ୍ ଭଲିଆ ଅଛି ଏଟା। ଆରାମସେ ଇ ଜାଗାନ ଯେତେ ବର୍ଷା ହେଲେ ବି ଅସୁବିଧା, ତାର ମାନେ ଇ ଜାଗାନ ଆରାମସେ ରହି ହେବା। ଛାଁ ବାଗିର୍ ଅଛି ଏଟା, ଦେଖିପାରୁଥିବେ ଏଟା ଖପ୍ ଉପରକେ ଛାତ ବାଗିର୍ ଅଛି। ବର୍ଷା ପାଏନ୍ରେ ବି ଅଚିନ୍ତା, ଇ ଜାଗାନ ଯେତେ ଢୁକି ଢୁକି ବର୍ଷା କଲେ ବି ଇ ଜାଗାନ କିଛି ପ୍ରୋବ୍ଲେମ୍ ନାଇଁ ହୁଏ। ତ ଆଗକେ ଦେଖମା, ଖତରା ଜାଗା। ଏଟା ଟିକେ ଖପ୍ଟେ ଅଛି, ବଡ଼ ଭାରି ଖପ୍ଟେ, ପାଏନ୍ ଆଉଛେ, ଖପ୍ ଭିତରୁ ବାହାରୁଛେ। ଦେଖୁଥିବେ, ଏଇ ଜାଗାକେ ଆମେ ଯାଇ ନି ପାରୁଁ। ତବେ ଟିକେ ଦେଖମା। ଏଟା ଭିତର ଅଛି, ବାହାର ଅଛି, ରନ୍ଦଲ ଭଲିଆ ଅଛି ଭିତର, ଦେଖିପାରୁଥିବେ। ଠିକ୍ ଅଛି। ତ ଆମର୍ ଭିଡ଼ିଓ ଏତ୍କିରେ। ଆଜି ଆମର୍ ଭୋଜପୁରଗଡ଼ ଡଙ୍ଗର ବୁଢ଼ା ଦର୍ଶନ କରି ଯାଇଥିଲୁ, ଆରୁ ଆମର୍ ଭିଡ଼ିଓକେ ଏତ୍କିରେ ବନ୍ଦ କରିକିରି ବନ୍ଦ କରୁଛୁ। ଆଗାମୀ ଏପିସୋଡ୍ ଆମର ରହେଲା ମହାଦେବ ଝରନ୍, ଭୋଜପୁରଗଡ଼ ମହାଦେବ ଦର୍ଶନ କରି ଯିବାର ରହେଲା। ତ ଆପଣମାନଙ୍କୁ ଯଦି ଭିଡ଼ିଓଟି ଭଲ୍ ଲାଗ୍ବା ବୋଇଲେ ସବସ୍କ୍ରାଇବ୍ କରିବେ, ଯଦି ଭଲ୍ ନାଇଁ ଲାଗ୍ବା ସବସ୍କ୍ରାଇବ୍ ନାଇଁ କରିବେ। ଧନ୍ୟବାଦ।